ତ ଟାଟା ଆଜ୍ଞା। ଟାଟା ଆଜ୍ଞା। ଟାଟା। ଟାଟା। ମୁଇଁ ଚାଲନି। ବାବୁ ବି ସାଇକେଲ ଧରି କରି ଦେଖ। ମାନେ ସାଇକେଲ ଯିମୁ ଘରକେ ଆର୍ ଇନୁ ଫିଲହାଲ ଗାଇସ୍ ଚାଲନୁ ଆମେ ମାମୁ ଘରକେ। ବାବୁ ମୋର୍ ସାଇକେଲ ଧରିଛେ ଆର୍ ମୁଇଁ ତାରଟାକେ ଧରିଛେ। ତ ଫାଇନାଲି ଗାଇସ୍ ମାମୁ ଘରକେ ଆସିଗଲୁନୁ। ବାକି ଏଇନା ସାଇକେଲ ରଖିଦେଇଛେ। ଆଉ ଏଠି ଦେଖ ସାନଟା, ହେଟା ହଉଛେ ବଡ଼ଟା। Hey, hello friends, ଜୟ ମା ତାରିଣୀ, ଜୟ ମା ସମଲେଇ and most welcome to my new vlog, another vlog. ତ ଆଜ୍ଞା ମାନେ ଯେନ୍ତା କି ଗଲା ଭ୍ଲଗ୍ ଦେଖିଥିବ, ଆମେ ଆସିକରି ଥିନୁ ଆମର୍ ସୁନି ଆଜ୍ଞା ଘର୍ ଠାନେ। ଆରୁ ଇଠାନୁ ମୋର୍ ଯିବାର ଆଜିକା ଟାଇମ୍ ହେଇଗଲାନ, ମାନେ ମୁଇଁ ଆଜିକା ଇନୁ ଯିମି ନ। ନା ହୋ ଆଜ୍ଞା। କେନେ ଯିବ ହୋ? ଆମର୍ ଘର୍। ନାଇଁ, ନାଇଁ, ଆକ୍ଚୁଆଲି ସତ୍ କଥା କହେବାକେ ଗଲେ ଦଶହରା ଲାଗି ଏକା ପଲେଇ ଆସ୍ନୁ। ଆଉ ବହୁତ ଜଲ୍ଦି ଆର୍ ଆଗକେ ଟ୍ରାଭେଲ୍ କର୍ମା, ଲମ୍ବା ଟ୍ରାଭେଲ୍, ଏନ୍ତା ଛୋଟିଆ ଟ୍ରାଭେଲ୍ ନି। ଏଇଟା ଆକ୍ଚୁଆଲି ଆମର 6-7 ଦିନର ଟ୍ରାଭେଲ୍ ଥିଲା, ଯେନ୍ଟା କି ଆମର ଛତିଶଗଡ଼ ଟ୍ରାଭେଲ୍। ତ ଆପଣମାନେ ସପୋର୍ଟ କରନ୍, ହେଲେ ଭ୍ୟୁ ଟିକେ ବି କମ୍ ଯାଉଛି ତାର ସାଙ୍ଗେ ସାଙ୍ଗେ। ଆଉ ଆକ୍ଚୁଆଲି ୟୁଟ୍ୟୁବ୍ର ଆଲଗୋରିଦମ୍ କମ୍ ଥିବା ସାୟଦ୍, କିଛି ଏମିତି କିଛି ଅସୁବିଧା ନି। ଆମେ ଏକ୍ସପ୍ଲୋର କନୁ, ବହୁତ ବଢ଼ିଆ ଲାଗଲା। ଆପଣଙ୍କର ସପୋର୍ଟ ଏନ୍ତା ହିଁ ଲାଗି ରହିଥାଉ। ଆଉ ସେ ଆଜି ସିଚୁଏସନ୍ ନା କାଁ କର୍ମା କହ, ଯିବେ ଘରେ ଯାଉନ୍, ଦଶହରା ଦୁସରି ଦେଖିବେ ଆର୍ ଆଇବେ। ବାକି ଆମେ ମାନେ ବାଛି କରି ଏକ ଜାଗା ଏକା ଯାଇଥିଲୁ ନା ବଲ ତ, ସବୁ ଛତିଶଗଡ଼ ବୁଲୁ ବୋଲି ଯାଉଛି। ଯେତେ ଦିନ ଲାଗ୍ବା ହେ ଜାଗା ମାନକେ ଯିମୁ ବୋଲିଥିଲୁ। ତ ହେ ହିସାବେ ବୁଲି ବୁଲା ଏଇଟା ଘରକେ ଫେରାର। ତ ଆଜିକା ମାନେ 7 ବଜାରେ ମୋର୍ ବସ୍ ଅଛି, ତ ଆଜ୍ଞା ମତେ ନେଇଦେବେ। ତ ଚାଲ ଯିମା ବସ୍ରେ ଆଉ ଜଲ୍ଦି ଆମର୍ ଗାଁକେ ଘରକେ। ଚલો ବ୍ଲଗ୍ କଣ୍ଟିନ୍ୟୁ ଲାଗି ରହି ତ। ତ ଗାଇସ୍, ଫାଇନାଲି ମାନେ ଆମେ ସାଇକେଲ ସେ ଲଦି କରି ଗାଡ଼ିରେ ଯାଉଛୁଁ। ଗଜବ ହେ ଦେଶୀ ଯୁଗାଡ଼ ଦେଖୁଛ। ବାକି ମତେ ଆଜ୍ଞା ଛାଡ଼ିଦେବେ କାଣ୍ଡେତରାନେ। ଚାଲ କାଣ୍ଡେତରା। ତ ଫାଇନାଲି ଗାଇସ୍, ମାନେ ପଲେଇ ଆସିଲୁ କାଣ୍ଡେତରା ବସ୍ ଷ୍ଟାଣ୍ଡ, ଦେଖିପାରୁଥିବ। ଆର୍ ଇଥିନ୍ ଦେଖୁଛ, ସ୍କୁଟିରେ ଲଦି କରି ପଲେଇ ଆନୁ ନା ହୋ, ଗାଡ଼ି ଠୁକି ଦେଇଥିଲା ନ। ଘରକୁ ଟିକେ ପିଟି ଦେଲେ ଜାଣିଛ, ଚକା ଢେଆ କଲା। ଏକା କିଛି ନି ହେଇ ବଲ ତ। ଚલો ଇହାଦେ ବସ୍କେ ଅଟକିମା, ମାନେ ଅଛେ ଆସବା ନ ଆରୁ 10-15 ମିନିଟ୍ ପରେ ହେ ଆଡ଼ୁ ଆଇବା। ଚାଲ ବସ୍ ବସ୍ମା ଯିମା, ଦେଖମା। ଫାଇନାଲି ଗାଇସ୍, ଆମର ବସ୍ ଆସିଗଲା, ଦେଖ। ସାଇକେଲ ଲଦମା ଉଡ଼ାନ। ଚલો ସାଇକେଲ ଲଦିକରି ବସ୍ରେ ବସ୍ମା ଡାଇରେକ୍ଟ। ତ ଟାଟା ଆଜ୍ଞା। ଟାଟା ଆଜ୍ଞା। ଟାଟା। ଟାଟା। ମୁଇଁ ଚାଲନି। ଚલો। ଟାଟା। ତ ଗାଇସ୍, ବସ୍ରେ ବସିଗଲି ନ, ହେଲେ ଇହାଦେ ପ୍ଲାନ୍ରେ ଆସିଛେ ଚେଞ୍ଜିଂ। ମାନେ ମୁଇଁ ଆମର୍ ଗାଁ ଯିବାର ଥିସି, ହେଲେ ମୁଇଁ ଇହାଦେ ଫୋନ୍ ଆସି ଘରୁ ଯେ ମାମୁଁ ଘରକେ ଯାଉଛେ ମୁଇଁ ଇହାଦେ। ଚલો ମାମୁଁ ଘରକେ ଯିମା ଆର୍ କହୁଛେ ମୁଇଁ। ତ ଗାଇସ୍, ଆମର୍ ବସ୍ ପଲେଇ ଆସ୍ଲା ଖପ୍ରାଖୋଲ। ଆରୁ ଇନୁ ଅଛି ମାମୁଁ ଘର 20-25 କିଲୋମିଟର। ତ ଯିମା ଚାଲ, ଆଉ ଡାଇରେକ୍ଟ ହେନ୍ତା ଏକା ଦେଖା ମାନେ। A few moments later. ତ ଫାଇନାଲି ଗାଇସ୍, ମାନେ ପଲେଇ ଆସ୍ନୁ ଆମେ ବେଲପଟା ମାମୁଁ ଘରକେ। ଆର୍ ମତେ କିଏ ନେଇ ଆସିଛେ ଦେଖ, ଆମର ହିରୋ ମତେ ୱେଲକମ୍ କରି ଆସିଛେ, ଦେଖୁଛ କି ନି? ସାଇକେଲ ଧରି କରି ବି ଆସିଛେ ବାବୁ। ମାନେ ସକାଳୁ କିଛି ନି ଖେତେ ଆସିକରି ତ ହେଥିଲାଗି ଇଟା ଥଣ୍ଡା ପଇଛେଁ ଡାଇରେକ୍ଟ। ଆଜକେ ଯିମା ହୋଟେଲ କାଁ ବୋଲ ଦେନି ଖୁଲି, ମୁଇଁ କାଁ କରମି କହ? ଘରୁ ଯିମା ଚାଲ। ବାବୁ ବି ସାଇକେଲ ଧରି କରି ଦେଖ, ମାନେ ସାଇକେଲ ଯିମୁ ଘରକେ। ଆର୍ ଇନୁ 500-600 ମିଟର ଅଛେ ଘର, ଯିମା। ବାକି ଆମର ମାନେ ସମୟ ଭାଇ ଲାଗି କୁରକୁରି କୁରକୁରା ତ ହୋଟେଲ ନି ଖୁଲି ଆସି ଲାଗି। ଚାଲ ମୁଇଁ ଦେଖଉଛେଁ ବ୍ଲଗ୍ ଲାଗି ଦେଖ, ଘରକେ ଯିମା ଡାଇରେକ୍ଟ। ଫିଲହାଲ ଗାଇସ୍, ଚାଲନୁ ଆମେ ମାମୁଁ ଘରକେ। ବାବୁ ମୋର୍ ସାଇକେଲ ଧରିଛେ ଆର୍ ମୁଇଁ ତାରଟାକେ ଧରିଛେଁ। ଆର୍ ତାର୍ ସାଇକେଲ ବହୁତ ହି ଖତରନାକ ଲାଗୁଛେ। ଦେଖ, ଆଉ ଦେଖ ଗଲା ନା ଯାଉଛେ ୟାର। ଚାଲ ଘରକେ ଯିମା ଡାଇରେକ୍ଟ, ଦେଖାମା ଚାଲ। ଫାଇନାଲି ଗାଇସ୍, ମାମୁ ଘରକେ ଆସିଗଲୁନ। ବାକି ଏନେ ସାଇକେଲ ରଖିଦେଇଛେ। ଆଉ ଏଠି ଦେଖ, ସାନଟା, ହେଟା ହଉଛେ ବଡ଼ଟା। ଆଉ ଏଇଟା ହଉଛେ ଘର। ଚାଲ ଯିମା ଭିତରକେ। ଆଉ ଗୁଟେ ଅଛେ ମଝିଆଟା ଦେଖେଇ ଦଉଛେ, ଚାଲ। ଧର କୁରକୁରେ ଦିଟା। हरामी साले। ଆର୍ ଦେଖ, ଏଟା ହଉଛେ 2 ନମ୍ବର ବାଲା, ମଝିଆଟା। ଏନେ ଅଛନ୍ ଆମର ପୁରା ଛୁଆମାନେ। ବାକି ଏଟା ହଉଛେ ଆମର ଭଏଁସ ପୁଟ ଗୁହାଲ ଯେନ୍ଟା କି, ଆର୍ ଏଟା ଗାଧବାରଟା, ଆର୍ ଏଟା ଉପରେ ଯାଇଛେ। କେନ୍ଟା? କେନ୍ଟା କାଲା କହଲେ ଯେ? ଇଟା କେଁ? ହେନ୍ତା କେଁ? ମୁଇଁ ଦେଖଉଛେଁ। ବ୍ଲଗ୍ ଖଣ୍ଡେ ଲାଗି ରହ ତ, ଆର୍ କାଁ କାଁ କର୍ମା ଦେଖଉଛେଁ। ଫିଲହାଲ ତ ମୁଇଁ ଖେଇ ଯାଏସି, ଖାଇବା ନି ତାଲି। ଭାଇ, ଡାଇରେକ୍ଟ ମାନେ ଫାଇନାଲି ଭାତ ଖାଇବା ଲାଗି ବସି ପଡ଼ିଛେ ନା, ଖୁବ୍ ଭୋକ୍ ଲାଗୁଥିଲା, ଖେଇ ଦେମା ଚାଲ ଭାତ ବସି। ଆର୍ ତାପରେ ଦେଖା ହେମା ଚାଲ ପରେ। ତ ଫାଇନାଲି ମାନେ ଖାନା ପିନା ହେଇଗଲାନ, ଆର୍ ଇହାଦେ ଉପରେ ପଲେଇ ଆସିଛେ, ଦେଖେଇ ଦଉଛେଁ ଭିଉ ଟିକେ। ବାକି ଦେଖ, ମାନେ ଆମର ପୁଡ଼ ଭଏଁସ ବି ଆସିଗଲେନ। ଆଉ ଏଇଟା ହଉଛେ ଆମର ଉପରେ ଯେନ୍ଟା କି ବେଗ୍ ରଖିଦେଇଛେଁ। ଆଉ ଏଟା କ୍ୱାର୍ଟର ଗୁଟେ, ଆଉ ଏଇଟା ଉପରକେ ଯିମା ଚାଲ, ଆର୍ ଗୁଟେ ଉପରକେ। ଏଇଟା ହଉଛେ ଫାଇନାଲ ଯେନ୍ଟା କି, ଆର୍ ଇନୁ କିଛି ଏନ୍ତା ପ୍ରକାର ଭିଉ ଅଛେ। ଏଇଟା ହଉଛେ ମାମୁଙ୍କର ପଡ଼ା, ଆରୁ ହେଟା ହଉଛେ ମୋର୍ ମାମୁର ପିଲା ଢୁକି ଦେଲା। କିଛି ଏନ୍ତା ପ୍ରକାର ଭିଉ, ପଛଆଡ଼େ ମାନେ ଜମି ଚାଷ ବାଡ଼ି କରାହେଇ ସିଆଡ଼େ। ଓ ଭାଇ ସାହାବ, ଆର୍ ଇଆଡ଼େ ଦେଖ, ମାନେ ସାମନାରେ ଏକା ଟାୱାର ଖୁଟା, ସେଟା ଫେନ୍ 5G ବାଲା, ଅନଲିମିଟେଡ। This is ଗଲି, ଆର୍ ହେଟା ହଉଛେ ମୋଟର ସାଇକେଲ। ଭାଇ, କିଛି ଏନ୍ତା ପ୍ରକାର ଭିଉ ଅଛେ ଏଠାନେ। ଆରୁ ମୁଇଁ ମାନେ ସୁନୁ ଆଜ୍ଞା ଘର ଘନୁ ଡାଇରେକ୍ଟ ଆମର୍ ଗାଁ ଯିମି ବୋଲିଥିନି। ହେଲେ କିନି ବସ୍ରେ ବସିଥିନି ବେର୍ ପାଟଣାଗଡ଼ ଉତରିମି ବୋଲି କହିଥିନି ତାହାକେ। ହେଲେ ଫୋନ୍ କଲେ ଘରେ, ଆଉ ମାମୁଁ ଘରେ ଫୋନ୍ କଲେ ବି ଆର୍ କିନି ଇନକେ ଆସ ତାପରେ ଯିବ ବୋଇଲେ। ତ ଇନକେ ପଳେଇ ଆଇନି ଆର୍ କାଲିକେ ଯିମା ଆମର୍ ଗାଁକେ। ବାକି କିଛି ଏନ୍ତା ଥିଲା ଏଠାନ ନଜାରାଟା। ଆଉ ଆଜିର ବ୍ଲଗ୍‌କେ ଏନେ ଏକା ଏଣ୍ଡ କରମା, ବେଶୀ କିଛି ତ ନାଇନ, ତ ଏନ୍ତା ଯେନ୍ତା କି ଥିଲା ଦେଖେଇଦେନି ମୁଇଁ। ଆଉ ବାକି ଆମର୍ ଗାଁ କାଲ୍କା ଯିମା, ତ ସେଥିରେ ଦେଖା ହେମା ନ୍ୟୁ ବ୍ଲଗ୍‌ରେ। ଆଉ ଆଜିର ବ୍ଲଗ୍‌କେ ଏନେ ଏକା ଏଣ୍ଡ କରମା। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗିଥିବା। ଯଦି ଭିଡ଼ିଓଟା ଭଲ୍ ଲାଗିଥିବା, ଭିଡ଼ିଓ କରିଦେବେ ଲାଇକ୍, ଆଉ ଚ୍ୟାନେଲ୍‌କେ ଯେନ୍ ନୂଆ କରି ଆସିଛନ୍, ଚ୍ୟାନେଲ୍ କରିଦେବେ ସବସ୍କ୍ରାଇବ୍। କାଏଁ ଯେ ଆଗକେ ମାନେ ଦଶହରା ପରେ ବହୁତ ହି ଇଣ୍ଟରେଷ୍ଟିଂ ବ୍ଲଗ୍ ମାନେ ଆସବା, ଇଣ୍ଟରେଷ୍ଟ ମାନେ ଭଲ୍ ଭଲ୍ ଜାଗାକେ ବି ଯିମା ଟ୍ରାଭେଲ୍ କରି। ତ ଦେଖାମା ଫେର୍ ଗୋଟେ ଜବରଦସ୍ତ ବାଲା ବ୍ଲଗ୍‌ରେ। तब तक के लिए ଜୟ ମା ତାରିଣୀ, ଜୟ ମା ସମଲେଇ, ଟେକ୍ କେୟାର, ଟାଟା।